ଆଜି ବନାମା କେଶରିଆ ସାବୁଦାନା ଖିର୍। ଇଥିର୍ଲାଗି ଆମକୁ ଦରକାର୍ ହେବା କ୍ଷୀର, ତାପରେ କେଶର୍‌କେ ଭିଜେଇଥିମା କ୍ଷୀରରେ, ଉଷୁମ୍ କ୍ଷୀରରେ, ଚିନି ଆପଣଙ୍କର୍ ସ୍ୱାଦ ଅନୁସାରେ, କେତେ ମିଠା କେତେ କମ୍ ବେଶୀ ଖାଇବେ ସେ ଅନୁସାରେ। ଶାଗୁକେ ଆଗରୁ ଭିଜେଇକି ରଖିଥିଲି, ପତଲା ସାନ୍ ଦାନାର ଶାଗୁ ଆଉ କାଜୁ କିସମିସ୍ ସବୁ କଟାଟା। ଆପଣ ବଡ଼୍ ଦାନାର ଶାଗୁ ନି ପାଏବେ, ମୋର୍ ପାଖେ ସାନ୍ ଦାନାର ଶାଗୁ ଥିଲା, ତ ସାନ୍ ଦାନାର ଶାଗୁକେ ଭିଜେଇ ଦେଇଥିଲି ଅଧା ଘଣ୍ଟା ଆଗରୁ। କ୍ଷୀର ଭଲ୍ ଭାବେ ଫୁଟିଯିବା, ଆଉ ଯେ ସେଥିରେ ଶାଗୁକେ ଦେଇଦେବେ, ଆଉ ଭଲ୍ ଭାବେ ଫୁଟବା ଯେନ୍ତା, ମଝି ମଝିରେ ଟିକେ ଘାଣ୍ଟୁଥିବେ, ନାହେଲେ ତଲେ ଲାଗିଯିବା। ଆଉ ଯେହେତୁ ଶାଗୁକେ ବୁତରେଇ ଦେଇଥିମା ଆଗରୁ ବେଲେ ବହୁତ ଜଲ୍ଦିରେ ଇଟା ବନିଯାଏସି, ଭଲ୍ ଭାବେ ସିଝିଯିବା। ଦେଖୁନ୍, ପୁରା ଟ୍ରାନ୍ସପେରେଣ୍ଟ ହେଇଯିବା ଶାଗୁ। ସେତେବେଲେ ଜାନବେ ଯେ ହେଇଗଲାନ ଶାଗୁ ବୋଲିକିରି, ଫୁଲିଯିବା ଟିକେ, ଆଉ ଭଲ୍ ଭାବେ ଫୁଟିଯିବା। ଦେଖୁନ୍, ଫୁଟି ଆସଲାନ ଶାଗୁ। ମୁଇଁ ଟିକେ ମିଡ଼ିୟମ୍ କରିଦଉଛେଁ, କମ୍ ଆଞ୍ଚ କରିଦଉଛେଁ। ଏଥିରେ ଭଲ୍ ଭାବେ ଫୁଟିଯିବା, ପୁରା ବହଲ୍ ହେଇଯିବା। ଆରୁ ସେଥିରେ ଆମେ ଯେନ୍ କେଶର୍‌କେ ଗୁଲିକିରି ରଖିଥିମା, ସେଟାକେ ପକେଇଦେମା ଖିରିଥି। ଦେଖୁନ୍, ହଲଦିଆ କଲର୍ ହେଇଛେ, ଦେଇଦେବେ। ବଢ଼ିଆ ହଲଦିଆ କଲର୍‌ଟେ ପଲେଇ ଆସ୍ବା କେଶର୍। ତାପରେ ଦେଇଦେମା ଚିନି। ଚିନି ଦେଇକିରି ଘାଣ୍ଟି ଦେମା ଭଲ୍ ଭାବେ। ଆପଣଙ୍କ ଅନୁସାରେ ଏଟା ଯେତେ ବହଲ୍ କରବେ କି ପତଲା କରବେ, ସେ ଅନୁସାରେ ରଖିବେ, ଫୁଟାବେ। ମୁଇଁ ଟିକେ ବହଳିଆ କରିଛେ। କିସମିସ୍ ଦେଇଦେମା, କାଜୁ ଦେଇଦେମା, ଆଉ ଆଲମଣ୍ଡ କାଟିକି ରଖିଥିମା, ଯେନ୍ଟା ବି ଡ୍ରାଏ ଫ୍ରୁଟ୍ସ ଥିବା ଆପଣଙ୍କର ପାସେ ଦେଇଦେବେ, ପିସ୍ତା ବି ଦେଲେ ହେବା। ଦେଖୁନ୍, ହେଇଗଲା ଆମର୍ ଶାଗୁଦାନା ଖିରି। ଜଲ୍ଦି, ବହୁତ ଜଲ୍ଦିରେ ବନିଗଲା, କମ୍ ଟାଇମ୍ ଭିତରେ। ଏଟା ବନେଇକିରି ଖାଉନ୍। ଯେତେବେଲେ ବି ହଠାତ୍ ଆପଣଙ୍କୁ ମିଠା ଖାଇବାର ଇଚ୍ଛା ହେବା ବେଲେ ଏଟା ସାଙ୍ଗେ ସାଙ୍ଗେ ବନେଇକିରି ଖାଇପାରିବେ। ଧନ୍ୟବାଦ ଆପଣମାନେ ମୋର୍ ଭିଡ଼ିଓ ଦେଖିଥିବାର୍ ଲାଗି। ଆଗକେ ଆଉ ବି ରେସିପିମାନେ ମୁଇଁ ନେଇକିରି ଆସ୍ମି। ଲାଇକ୍, ସେୟାର, କମେଣ୍ଟ କରୁନ୍। ଧନ୍ୟବାଦ।